Hello, hi friends, good morning. ଚାଲୁନ୍, ଆଜି ମର୍ନିଂ ବ୍ଲଗ୍ଟା, କେନ୍ତା ଆମର୍ ଘରେ ଭୁଜି ରନ୍ଧା ହଉଛେ ଦେଖମା। ମୋର୍ ନାନା ମାନେ ସଭେ ମିଶିକରି ବନଉଛନ୍। ଇଟା ଦେଖୁନ୍, ମୋର୍ ବଡ଼୍ ନାନା ଆମର୍ ଘରର୍। ଦେଖୁନ୍, ଇଟା ମୋର୍ ନାନା ଛତି ଧରିଛନ୍। ଇଟା ଆଉ ଗୁଟେ ମୋର୍ ନାନା କାଣା ପନିପରିବା କାଟୁଛନ୍। ତାର୍ ପରେ ଇଟା ମୋର୍ ଇ ନାନା ଦେଖୁନ୍, ଲେଥାକେ ହେଇଯାଇଥିଲାନ ବେଲେ କେନ୍ତା ପିଠଉ ଢାଲି ଦଉଛନ୍ ଯେ ସବୁ ତୁନ୍ ଶାଗ୍ ପୁରା ଦେଶୀ ଷ୍ଟାଇଲ୍ରେ ରେଡି ହେଇଯାଉଛେ। ଲେଥା ଦେଖୁନ୍, କେନ୍ତା ପିଠଉ ପଡି ଯାଉଛେ, ମୋର୍ ନାନା କେନ୍ତା ଘାଣ୍ଟି ଦଉଛନ୍ ଯେ। ତାର୍ ପରେ ଇଟା ଦେଖୁନ୍, ଲେଥାଟା ହେଇଗଲା କି ମୁଇଁ ଇଟା ପରଝି ଦେଲି ଭୃସଙ୍ଗ ପତ୍ର, ମିର୍ଚା ଆଉ ପଞ୍ଚ ଫୁଟେନ୍ ଦେଇକିନା। ପୁରା ହେଇଗଲା କି ଇଟା ମୋର୍ ମଝିଆ ନାନା ଆସିକରି ପରଝିଲାଟାକେ ଲେଥାରେ ଆଡ୍ କରିଦେଲେ। ତାର୍ ପରେ ଏବେ ଚାଲୁନ୍ ଯିମା ମୋର୍ ଭଉଣୀ। ତାପରେ ଇଟା ଦେଖୁନ୍, କଢ଼େଇ ଗରମ୍ ହେଇଗଲା, ସୋରିଷ ମିର୍ଚା ଆଡ୍ ହେଇଗଲା, ଆଉ ତାର୍ ପରେ ଛତି ଆଡ୍ କରିଦେଲି। ଇଟା ଟିକେ ଗୋଲ୍ଡେନ୍ ବ୍ରାଉନ୍ ହବାର୍ ତକ୍ ଭାଜି ଦିଆହେଲା। ତାର୍ ପରେ ଛତିକେ କାଢ଼ି ଦିଆହେଲା। ତାର୍ ପରେ ନେକ୍ସଟ କଢ଼େଇରେ ତେଲ୍ ଗରମ୍ କରି ଦିଆହେଲା। ତେଲ୍ ପରେ ସୋରିଷ ପଡ଼ିଗଲା। ସୋରିଷ ହେଲା କି ଇଟା ଦେଖୁନ୍, ମସଲା ଆଡ୍ କରିଦେଲୁ। ମସଲାରେ ଥିଲା ଜିରା, ଧନିଆ, ଲେସୁନ୍, ମିର୍ଚା, ଅଦା ପେଷ୍ଟ। ତାର୍ ପରେ ଟମାଟର୍ ଆଡ୍ କରିଦେଲୁ। ତାର୍ ପରେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଲା କି ହଲ୍ଦି ପାଉଡର୍ ବି ଆଡ୍ କରିଦେଲୁ। ତାର୍ ପରେ ଏବେକା ଇଟା ଛତିକେ ଆଡ୍ କରି ଦିଆହେଲା, ମସଲା ରେଡି ହେଲା କି। ତାର୍ ପରେ ବଏଲ୍ ହେଲା ଆଲୁ ବି ଆଡ୍ କରି ଦିଆହେଲା। ଛତି ପୁରା ଦେଶୀ ଷ୍ଟାଇଲ୍ରେ ରେଡି ହେଇଗଲା ସନ୍ତୁଲା। ତାର୍ ପରେ ଏଥିରେ ଇଟା ଦେଖୁନ୍, ସନ୍ତୁଲା ହଉଛେ। ଇଟା ମୋର୍ ନାନା ମାନେ ଦେଖୁନ୍, ଜଣେ ଛତି ବାଛୁଛନ୍, ଜଣେ ଶାଗ୍ କାଟୁଛନ୍। ଇଟା ମୋର୍ ବଡ଼୍ ନାନା ଆଉ ବଡ଼୍ ମଝିଆ ନାନା। ତାପରେ ଇଟା ଛତି ହେଇଗଲା କି ଏଥିରେ ପାଏନ୍ ଆଡ୍ କରି ଦିଆହେଲା, ପୁରାପୁରି ରେଡି ହେଇଗଲା ଛତି ତୁନ୍ଟା ଦେଶୀ ଷ୍ଟାଇଲ୍ରେ। ତେବେ ଏବେକା ଚାଲୁନ୍, ଇଟା ଦେଖୁନ୍, ଗଞ୍ଜରେ ସୋରିଷ ପଡ଼ିଗଲା, ତେଲ୍ ଗରମ୍ ହେଲା, ତାର୍ ପରେ ଇଟା ଭାଜି ଶାଗ୍ କେନ୍ତା ମୋର୍ ବଡ଼୍ ମଝିଆ ନାନା ପକେଇ ଦଉଛନ୍ ଯେ। ସବୁ ଆମର୍ଟା ଆଜି ଦେଶୀ ଷ୍ଟାଇଲ୍ରେ ବନେଇ ଦିଆ ହଉଛେ, ଭୁଜି ପୁରାପୁରି ହେଇଯାଉଛେ ନ ଭାବୁନ୍। ତାର୍ ପରେ ଇଟା ଶାଗ୍ ହେଇଗଲା କି ଚାଲୁନ୍ ଏବେକା ମୋର୍ ଭଉଣୀ କେନ୍ତା ଦେଖୁନ୍, ବାଇଗନ୍ ସନ୍ତୁଲା ବନଉଛନ୍ ଯେ ଅଧାତିଆ ହେଇଯାଇଥିଲାନ। ଇଟା ଏକ୍ଚୁଆଲି ଗୁରସ୍ ବାଲା ବାଇଗନ୍ ସନ୍ତୁଲା ହେବା। କେତେ ଟେଷ୍ଟ ଲାଗ୍ବା, କେତେ ସୁନ୍ଦର୍ ଦିଶୁଛେ ଦେଖୁନ୍। ସବୁ ଦେଶୀ ଷ୍ଟାଇଲ୍ରେ ହେଇଛେ। ଏବେ ଚାଲୁନ୍, ସବୁ ଜିନିଷ୍ ଯେନ୍ ରଖା ହେଇଛେ ଦେଖେଇଦେମି, ଆଜି କାଣା ବନା ହେଇଥିଲା ଆଜି। ଆମେ ସମସ୍ତେ ମିଲିମିଶିକିନା ବନେଇଛୁଁ ଇ ସବୁ ଜିନିଷ୍। ବେଶୀ କରି ମୋର୍ ନାନା ମାନେ କାମ୍ କରିଛନ୍, ଆମେ ମାନେ ଟିକେ ଟିକେ କରିଛୁଁ। ଇଟା ଥିଲା ଭାଜି ଶାଗ୍, ବାଇଗନ୍ ସନ୍ତୁଲା, ଲେଥା ଦେଲ୍ ଆଉ ତାର୍ ସାଙ୍ଗେ ଭାତ୍। ଆଉ ତାର୍ ପରେ ଏବେ ଯଉଁ ବସିକିନା ବେଲାନର୍ ଭାତ୍ ଥାଲିଟା ଏନ୍ଜୟ କର୍ମା। ଦେଶୀ ଷ୍ଟାଇଲ୍ରେ ସବୁ ଜିନିଷ୍ ବନା ହେଇଛେ, କେତେ ଭଲ୍ ଲାଗ୍ବା ଯେ। ଦେଖୁନ୍, ଇଟା ମୋର୍ ଭାତ୍ଟା ଦେଇଦେଲେ। ତାର୍ ପରେ ଇଟା ମୋର୍ ମାମା ମତେ ବୋଇଲେ ମୁଇଁ ଲେଥାର ଫଲ୍ ମୂଲ୍ ନି ଦେତେ, ମୋର୍ ଥାଲିରେ, ମୋର୍ ଖଲିରେ ଦେଇଦେଲେ ଫଲ୍ ମୂଲ୍। ତାର୍ ପରେ ଇଟା ମୁଇଁ ବସିକିନା ସବୁ ଜିନିଷ୍ ଖାଇଦେଲି। ମତେ ତ ପୁରାପୁରି ବହୁତ୍ ଭଲ୍ ଲାଗୁଥିଲା। ଭୁଜି ଷ୍ଟାଇଲ୍ରେ ହେଇଥିଲା ସବୁ ଜିନିଷ୍, ଛତି ବି ଯେତେ ଭଲ୍ ଲାଗୁଥିଲା, ଲେଥା ବି, ସବୁ ଜିନିଷ୍ ଏତେ ବେଶୀ ଭଲ୍ ଲାଗୁଥିଲା। ଖାଇ ସାରଲୁ ବେଲେ ଇଟା ଦେଖୁନ୍, ମୋର୍ ଭାଇ ଥିଲେ ବେଲେ ଆପଣମାନଙ୍କୁ ଟିକେ ଦେଖେଇ ଦେସିଁ ବୋଇଲି। ତାର୍ ପରେ ଖାଇ ସାରଲୁ କି ଇଟା ଦେଖୁନ୍, ମୋର୍ ବଡ଼ ମା କେନ୍ତା ଖୁରିକିନା ମାଜି ଦଉଥିଲେ ଯେ। ଆଜିର ବ୍ଲଗ୍ଟା ଏତେ ଥିଲା, ଏତେ ଦୂର ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା ମତେ ଟିକେ କମେଣ୍ଟରେ କହେବେ, ଆଉ ଟିକେ ମତେ ଲାଇକ୍ ସବସ୍କ୍ରାଇବ୍ କରବେ। ମୋର୍ ଭିଡ଼ିଓଟା ଭଲ୍ ଲାଗୁଛେ କି ନି ଯେ।